ବଲାଙ୍ଗୀର ଜିଲ୍ଲାନେ ଫେର୍ ଥରେ ଦେଖା ଦେଇଛେ ସୁକ୍ତେଲ ଟେନସନ୍। ଆମେ ଇହାଦେ ଅଛୁଁ ଗ୍ରାଉଣ୍ଡ ଜିରୋରେ ଖୁଣ୍ଟପାଲି ଗାଁରେ, ଯେନ୍ଟା କି ଡ୍ୟାମ୍ ଲାଗିକିରି ଅଛେ। ଇନୁ ପାଖାପାଖି ଆଉ 50-100 ମିଟର ଗଲେ ଡ୍ୟାମ୍ର ପାଏନ୍ ମାଡ଼ି ଆସୁଛେ, ତ ଏ ଗାଁ ମାନେ ଘର ମାନେ ବୁଡ଼ି ଯିବା। ହେଲେ 14ଟା ପରିବାର ଇ ଖୁଣ୍ଟପାଲିର ଇମାନେ ଆଜି ତକ୍ ନି ଯାଇଥେ, ତାହେଲେ ଆଜି ପ୍ରଶାସନ ପୋଲିସ ତରଫରୁ ଆସିକରି ତାକର ସାମାନ ପାତି ନେଇକରି ଇମାନଙ୍କୁ ବିସ୍ଥାପିତ କରାଯାଉଛେ। ସିଧା ଆଲୋଚନା କର୍ମା ଯେ ଘରର ମୁରବୀ ଅଛନ୍। ବଡ଼ମା, ତୁମେ କାଏଁ ଲାଗି ନି ଯାଇଥେ ତାହେଲେ ଗୋ? ଆମକେ ଜାଗା ନି ଦେଇଥେ ଯେ ନି ଯିବା। ଆର୍ ଘରର୍ ପଏସା ବି ନି ପାଇଲୁ। ଘର୍ ବନେଇଥିଲୁ, ପଏସା ନି ପାଇଲୁ, ଜାଗା ବି ନି ଦେଲେ। ହେଥିର୍ ଲାଗି ନି ଯିବା। ଜାଗା ନି ଦେଲେ କେନ୍କେ ଯିମୁ ରେ ବୁଆ? ଗରିବ୍ ଲୋକ୍, ଟଙ୍କା 3 ଲାଖ୍ କେନେ ଡିହ ବାଡ଼ି ଘିନ୍ମୁ କି କାଣା କର୍ମୁ? ଯେନ୍ ଦୁଇ ପଏସା ଦେଇଥିଲେ ଖାଇ ଦେଲୁ ନ। ହାତେ ଥିତା ଯେ କେନେ ଡିହ ବାଡ଼ି ଘିନିକରି ଘର୍ ଦୁଆର୍ ବନେଇଥିତୁ। ହେଥିର୍ ଲାଗି ଇଟା ଅଛୁ ଇଠାନେ। ଆଜି କେନ୍ତା କାଣା କଲେ ଗୋ? ସାମାନ ସୁମନି ତୁମେ ନିଜେ ଲଦଲ କି ସେମାନେ ଲଦିକି ନେ? ଜବରଦସ୍ତ ଘିଚି ଗୁଚି କରି ଲଦି ଦଉଛନ୍ ରେ ବୁଆ। ଆମେ ଘରୁ ବାହାରି ଗଲୁ ସବ୍ ମାଇ ପିଲା ବେଲକେ ମନକେ ମନ ହେତକେ ଲଦଲେ ସାମାନ ପତର। କେଡେ ତାକର ସାହସ ନି ଦେଖ ତ। ଆର୍ ଜବରଦସ୍ତ କରିକି ସବୁ ସାମାନ ପତର ଲଦି ଦେଇଛନ୍, ଇଥିଟା ତାହିଁ, ତାହିଁଟା ତାହିଁ କରି ଦେଇଛନ୍ ଆମର ଜିନିଷ ପତର। ଆର୍ ଲଦି କାଁ ବୋଲଛନ୍? ତୁମର ଯେନ୍ ଦାବି ଥିଲା ପୂରଣ କରମୁ ବୋଲଛନ୍ କି ଜାଗା ଦଉଛନ୍, କେନ୍କେ ନେମୁ ବୋଲଛନ୍? ଇଟା ବାଗଡିଆ ନେମୁ ବୋଲଛନ୍। ଆମର ଜାଗା କାଲି ଜାଗା ଦେଖେଇ ଦେଇଛନ୍, ଚିହ୍ନଟ ନି କରବାର୍ ତାଲି କି ଜାଗା ନି ମାଡ଼ବାର୍ ତାଲି। ଆରୁ ଖାଲି ଦେଖେଇ ଦେଇଛନ୍ ଜାଗା, ଦେଖିକି ରହିଛନ୍ ମୋର୍ ପୁଅ ମାନେ, ଆରୁ ଇଟା ଆଜକା ଗଡୁଛନ୍। କେତେ ଦୁଃଖ ଲାଗୁଛେ ଗୋ, ଘର ଭିଟା ମାଟି ଛାଡୁଛନ୍। ହଁ, ନିଜର ମାଏଟ୍ ମଉଲ ଛାଡୁଛୁ ରେ ବୁଆ। ଇନୁ ଜନମ ହେଇକରି ଇନୁ ତାକୁ ଘର ସଂସାର କରିକରି ଖାଇଥିଲେ। ମୋର୍ ପୁଅ ଦୁଇଟି ତିନିଟା ଗଲା ବିହା ବରପନ କରିଥିଲି। ଇ ମାଏଟ୍ କେ ଇଟା ମୁଇଁ ଛାଡ଼ିକରି ଆଜକା ଯାଉଛେଁ, କାଁ କରମି? ମତେ ଏତେ ଦୁଃଖ ମହାପ୍ରଭୁ ଭଗବାନ ଦଉଛନ୍ତି। ଯେନ୍ ଛାଡ଼ିକରି ଯାଉଛ ଯେ ବି ଇହାଦେ ବି ଚିନ୍ତା ଲାଗୁଛେ, କେନେ ରହବ? ଲାଗୁଛେ, ହଁ, କେନେ ରଖବା, ମୋର୍ ନାତି ନାତୁନ୍ କେନେ ରହେବେ ବୋଲିକିରି ମତେ ଗୁଟେ ଚିନ୍ତା ହେଇଯାଉଛି। ମୋର୍ ପୁଅ ଝି ଯେନ୍ ଡାଲି ବୁଲା ବାଗିର୍ ବୁଲବେ, ଏନେ କାଣା ପାଏବେ, କାଣା ଖାଏବେ ମୋର୍ ନାତି ନାତୁନ୍, ମୋର୍ ପୁଅ ବୋହୂ ମାନେ ଯେ। ଇଟା ଏଡ଼େ ରକମ୍ କଲେ ଇମାନେ, ଆମେ ତ ଆମର୍ ସୁଖେ ଯିମୁ ବୋଲୁଥିଲୁ ଆର୍ କହୁଥିଲୁ, ଆମର୍ ସୁଖେ ଆମେ ଯାଇଥିତୁ। ବଡ଼ମା, ନି ଗଲେ ପାଏନ୍ ଫେର୍ ମାଡ଼ି ଯାଉଛେ, ଘର ବୁଡ଼ି ଯିବା। ମାଡ଼ି ଯାଉଛେ ଯେ ଆମେ ପାଏନ୍ ବୁଡ଼ବା ତକ୍ ନି ରହିଥିତୁ ରେ ବୁଆ। ଆମର୍ ସୁବିଧା ଆମେ କରିକିରି ପଲେଇଥିତୁ, ଯାହା ହେଲେ ମାଗି ଯାଚିକି ରହିଥିତୁ। ଆମର୍ ଘେନେ ଠାନେ ଜାଗା ଟିକେ ମାଗିଥିତୁ ଆର୍ ହେଲେ ରହିଥିତୁ। ଆମର୍ ଲାଗି। ଦେଖୁନ୍, ତାକର୍ ଆଖିରୁ ଯେନ୍ ଲୁହୁଟା ଝରି ଯାଉଛେ, ଇଟା ଏକା ଜାଣି ପାରୁଥିବେ ବିସ୍ଥାପନର ଦୁଃଖ କାଣା ଯେ। ଗାଁର ବହୁତଟେ ପରିବାର ପଲେଇ ଗଲେନ, ହେଲେ ଇ ଯେନ୍ ପରିବାର ରହିଯାଇଥିଲେ, ଇମାନେ ତାକର୍ ଯେନ୍ କିଛି ଦାବି ଥିଲା, ଦାବି ଇହାଦେ ବି ପୂରଣ ନାଇଁ ହେବାର ବୋଲି ଯାହା କହୁଛନ୍। ହେଲେ ପୋଲିସ ପ୍ରଶାସନ ତରଫରୁ ଆଜି ବିସ୍ଥାପନ କରାଯାଉଛେ। ଆଉ ଜଣେ ଆଜ୍ଞା ବି ଅଛନ୍। ଆଜ୍ଞା, କାଣା କହେବେ, ଯେନ୍ ପ୍ରକାର ବିସ୍ଥାପନ କରାଯାଉଛେ, ଠିକ୍ ଠାକ୍ କରୁଛନ୍ କି କାଣା ଭୁଲ ରହିଛେ? ଇଟା ପୁରା ପରଛା ଭୁଲ କରୁଛନ୍ ଆଜ୍ଞା, ଏ ପ୍ରଶାସନର ପୁରା ଭୁଲ ଅଛି। ଯେତେ ଟାଇମ୍ ଦେଖୁନ୍, ଡ୍ୟାମ୍ 2002ରୁ କି 4ରୁ ଆରମ୍ଭ ହେଲାନ, ଆଜି ପର୍ଯ୍ୟନ୍ତ ଜଣେକେ ଜାଗା ଦେଇ ନି ପାରବାର୍। ଆରୁ 2022ରେ ଏନ୍ତା ତାଙ୍କର ଜାଗା ଦେମୁ ବୋଲିକିରି 35,000 କି 42,000 ଲେଖାନ୍ କାଟିଥିଲେ, ସେ ପଇସା ବି ନି ଦେଲେ। ଆରୁ ସେ ପଇସା ଲାଗି ଫେର୍ ଇମାନେ ଅଫିସ୍ ଅଫିସ୍ ଧାଉଁଛନ୍। ତାପରେ ଇହାଦେ ଗୁଟେ ସ୍କିମ୍ କରିଛନ୍ 4 ଡିସମିଲ୍, ସେ କାଁ ବସୁଧା ସ୍କିମ୍ରେ ଦଉଛନ୍ 4 ଡିସମିଲ୍ ଲେଖାନ୍ ଜାଗା। ଇମାନେ ତ ବିସ୍ଥାପିତ, ଇମାନକେ ବସୁଧା ସ୍କିମ୍ରେ କାଁ ହେଲେ ଦେବେ? ଯେନ୍ ଗାଁରେ, ସେ ଗାଁରେ କାଁ ହେଲେ ଜାଗା ନି ଦେବେ ଇମାନକେ? ଆର୍ ପଇସା କାଁ ହେଲେ କାଟିକି ରଖଲେ? ଯଦି ଜାଗା ନି ଦେଉଥିଲେ, ପଇସା କାହିଁ କାଟିକି ରଖଲେ? ପଇସା କାଟିକି ରଖଲା ପରେ ଆଜି ବସୁଧା ଯୋଜନାରେ 4 ଡିସମିଲ୍ କେନ୍ ଜଙ୍ଗଲେ ଦଉଛନ୍, ସେ ଜଙ୍ଗଲେ ଦଉଛନ୍ ଯେ ସେଟା ଫେର୍ ଗୁଟେ କଥା ଆଜ୍ଞା। ଏତେ ବର୍ଷ ହେଲାନ ଡ୍ୟାମ୍ କରୁଛନ୍, କାଲି ଜାଗା ଦେଇଛନ୍, ତାଙ୍କୁ ଦେଖେଇ ଦେଇଛନ୍, ଆର୍ ଆଜି ଘର୍ ଖାଲି କରୁଛନ୍। ଇମାନେ ବର୍ଷା ମାସେ କାନ୍ତା କରବେ? ଆର୍ ସେତେ ଦିନ ତ କାଁ କରୁଥିଲେ ସେ ପ୍ରଶାସନ ଯେ ଆଗରୁ ଜାଗା ନି ଦେଇ ପାରିଲେ ତାଙ୍କେ, ଆର୍ ଆଜି ଯେତେବେଲେ ପାଣି ଆଉଛେ ବୋଲିକିରି ଆସଲା ବେଲେ ଏମର୍ଜେନ୍ସିରେ ଏମାନକେ ଗହଡୁଛନ୍। ଏଟା ପ୍ରଶାସନ। ତ ଦେଖୁନ୍, ଯାହା ଗୁରୁତର ଅଭିଯୋଗ କରିଛନ୍ ଯେ ଗଲା କାଲି ଏମାନଙ୍କୁ ବସୁନ୍ଧରା ଯୋଜନାରେ ଜାଗା ଟିକେ ଦେଖେଇ ଦେଇକିରି ଆଜି ଏକା ବିସ୍ଥାପନ କରାଯାଉଛେ। ତାକର କହବାର କଥା ହେଲା ଆଗତୁରା ବ୍ୟବସ୍ଥା କରବାର କଥା। ଇମାନେ ବି ଯିବା ଲାଗି ରାଜି ଅଛନ୍, ତାକର ଦାବି ପୂରଣ କରିକିରି ଆଗତୁରା ବ୍ୟବସ୍ଥା କଲେ ସେମାନେ ନିଜେ ଏକା ଘର ଛାଡ଼ିଦେମୁ ବୋଲଛନ୍। ଯେହେତୁ ପାଏନ୍ ମାଡ଼ି ଯାଉଛେ, ଘର ବୁଡ଼ି ଯିବା, ନିଜେ ଛାଡ଼ିଦେମୁ ଏକା ବୋଲୁଥିଲ ଗାଁ ଗୋ ଘର? ହଁ, ନିଜେ ଛାଡ଼ମୁ ବୋଲୁଥିନୁ। ହଁ, ଆମର ସବୁ ସୁବିଧା କରିଦେଲେ ଛାଡ଼ିଥିତୁ। ସବୁ ସୁବିଧା ନାଇଁ କରବାର୍? ନାଇଁ କରବାର୍। ତ ଦେଖୁନ୍, ଯେହେତୁ ପାଏନ୍ ମାଡ଼ି ଯାଉଛେ, ପୋଲିସ ପ୍ରଶାସନ ତରଫରୁ ଯଦି ଇମାନଙ୍କୁ ବିସ୍ଥାପନ କରାଯାଉଛେ, ତାର ସାଙ୍ଗେ ସାଙ୍ଗେ ଯାହା ଯାହା ଦାବି ଅଛେ ଇମାନଙ୍କର ଦାବି ବି ପୂରଣ କରବାର କଥା। ଯେହେତୁ ବୃହତ୍ତର ସ୍ୱାର୍ଥ ଦୃଷ୍ଟିରୁ ଅଲଗା ମାନେ ପାଏନ୍ ପାଇବେ ବୋଲିକିରି ଇମାନେ ଭିଟାମାଟି ଛାଡୁଛନ୍, ଜାଗା ଛାଡୁଛନ୍, ଅଲଗା ଚାଷୀମାନଙ୍କର ଜମିକେ ପାଏନ୍ ଲାଗବା, ସେମାନଙ୍କର ଏରିଆ ମରୁଡ଼ି ଟାଇମରେ ବି ସେମାନେ ପାଏନ୍ ଲଗେଇକରି ଚାଷବାସ କରବେ, ପରିବାର ଚଲବା। ହେଲେ ଇ ପରିବାରଟା ଭାସି ଯାଉଛେ ଇହାଦେ। ତ ଇମାନେ ଯେହେତୁ ଅଲଗା ମାନଙ୍କର ଲାଗି ଭିଟାମାଟି ଛାଡୁଛନ୍, ଘର ଦୁଆର ପରିବାର ସବୁ ଛାଡୁଛନ୍, ଇମାନଙ୍କର ବି ଯାହା ଯାହା ଦାବି ଅଛେ, ଇ ଯେନ୍ ପ୍ରଶାସନ କହୁନ୍, ସରକାର କହୁନ୍, ସେମାନେ ସବୁ ଦାବିକେ ପୂରଣ କରବା କଥା। କେନ୍ତା ଗୋ, ଅଲଗା ମାନଙ୍କର ଲାଗି ସବୁ ଘର ଦୁଆର ଛାଡୁଛ? ହଁ, ସବେ ହେନ୍ତା କରୁଛନ୍ ତ, ଘର ଦୁଆର ଛାଡୁଛୁଁ, ମାନେ ଜବରଦସ୍ତ କରି କରି ଆମକେ ଛଡଉଛନ୍ ଆଜକା ଘର ଦୁଆର। ହଁ। ତ ତ ଦେଖୁନ୍, ତାକର ଯେନ୍ ଦାବି ଅଛେ, ଦାବିଟା ଯେତେ ଜଲଦି ହେବା ପ୍ରଶାସନ, ସରକାର ପୂରଣ କରବାର କଥା। ଯେହେତୁ ବିସ୍ଥାପନର ଦୁଃଖ ବହୁତ ହେ, ଇମାନେ ବି ବହୁତ ଇହାଦେ ଆଖିରୁ ଯେନ୍ ଲୁହୁ ଝରି ଯାଉଛେ, ଏଟାକେ ଦେଖିକରି ଆପଣ ଜାଣି ପାରୁଥିବେ ବିସ୍ଥାପନର ଦୁଃଖ କାଣା। ଆମେ ବି ଅନୁରୋଧ କରୁଛୁଁ, ପ୍ରଶାସନ ଆର୍ ସରକାର ଯେତେ ଜଲଦି ହେବା ଇମାନଙ୍କର ସମସ୍ୟାର ସମାଧାନ କରବାର କଥା। ଆସୁନ୍, ଇମାନଙ୍କର ଦାବି ଉପରେ କାଣା କହୁଛନ୍ ଲୋଅର ସୁକତେଲର ମୁଖ୍ୟ ନିର୍ମାଣ ଯନ୍ତ୍ରୀ, ହେଟା ଶୁନମା। ହେନ୍ତା କଥା ନୁହେଁ ସେ। ଆପଣଙ୍କର ଇମାନେ ହଉଛନ୍ ଲ୍ୟାଣ୍ଡଲେସ୍ ଅଛନ୍ 15ଟା। ଇ ଲ୍ୟାଣ୍ଡଲେସ୍ 15ଟାକେ ଲାଗି ଆମର ବାଗଡିଆରେ ଡ୍ରେନ୍, ରାସ୍ତା, ପାଣି ଟାଙ୍କି, ଇଲେକ୍ଟ୍ରିକ୍ ସବୁ ସୁବିଧା କରି ରଖିଛୁଁ। ଇମାନେ ଖାଲି ତାମାନେ ଆମେ ବାଗଡିଆକେ ନେଇ ଯାଉଁ ବୋଲୁଛନ୍। ଦେଖୁନ୍, ମୁଇଁ ତ ଜମି ତିଆରି କରି ନି ପାରେ, କୋଟି କୋଟି ଟଙ୍କା ଖର୍ଚ୍ଚ କରି ବାଗଡିଆ ତାମାନେ ତିଆରି ହେଇଛେ। ଆଉ ଲ୍ୟାଣ୍ଡଲେସ୍ ବୋଇଲେ ଆମେ ତାହାକୁ ଅପସନ୍ ଦେଇଥିଲୁ ଯେ ବାଗଡିଆକେ ଯାଉନ୍ ବୋଲିକରି, ସେମାନେ ଯେହେତୁ ନାଇଁ ଯାଉନ୍ ବୋଲି କହୁଛନ୍, ଆଗାମୀ ଦିନରେ ବସୁନ୍ଧରାରେ ଆମେ ତାହାକୁ ଥଇଥାନ କରବାକେ କାଲି ଚିହ୍ନଟ କରିଦେଇଛନ୍। ଆପଣଙ୍କୁ ଲାଗୁଛି ଆଜି ସବୁ ଯିବେ ବୋଲି ହେଲାନ ବିସ୍ଥାପନଟା? ଗୁଟେ ସେଟ୍ ପରିବାରଟା ଆମର ତାମାନେ ହେଇଯାଇଛେ, ବାକି ହେ ପ୍ରଧାନ ପରିବାରଟା ଆଉ ଆମର ଇ ଯେନ୍ ଅଛନ୍ ନାୟକ ପରିବାର, ଏମାନେ ସହଯୋଗ କରୁଛନ୍, ଖାଲି ହେଇଯିବା। ଏମାନଙ୍କରଟା ଭାଇ କିଛି ନାଇଁ ନେବାର୍, ତାହେଲେ ପ୍ରଧାନ ନାୟକ ପରିବାର କାଣା ପ୍ରୋବ୍ଲେମ୍ ହଉଛେ, ତାଙ୍କର କିଛି କିଛି କ୍ଷତିପୂରଣ ନାଇଁ ପାଇବାର୍, ଏମାନଙ୍କର ସମାଧାନ କେନ୍ତା କରବେ? ଦେଖୁନ୍, ସ୍ପେଶାଲ ଅଫିସ ବସିଛନ୍, ପିଡି ବି ବସିଛନ୍, ଇଞ୍ଜିନିୟରିଂ ଡିପାର୍ଟମେଣ୍ଟ ବି ବସିଛନ୍। ମୁଇଁ ଯାହା ରିପୋର୍ଟ ପାଉଛେଁ, ଆମେ ଏକ ତରଫା ରିପୋର୍ଟ ନେଲେ ତ ନାଇଁ ହୁଏ, ଆମର୍ ଷ୍ଟାଫ୍ କହୁଛନ୍ ସବୁ ପେମେଣ୍ଟ ହେଇଛେ। ମା ବି ବର୍ତ୍ତମାନ ଥିଲେ, ସେ ବି କହେଲେ ଆମର୍ ପାଉଣା ଆମେ ପାଇଯାଇଛୁଁ। ସେ ବୋଧେ ଭଡ଼ା ଘର ନେଇଛନ୍, ସେ ପୁଅ ତାକର ଆସୁଛନ୍। ସେ ପ୍ରଧାନ ପରିବାର ଯେନ୍ ଅଛନ୍? ପ୍ରଧାନ ପରିବାର ସୋସିଓ ଇକୋନୋମିକ୍ ସର୍ଭେ ବେଲକେ ଅପସନ୍ ନାଇଁ ଦେଲେ, କିନ୍ତୁ ଖୁଣ୍ଟପାଲି ଗାଁଟା ବହୁତ ଶିକ୍ଷିତ ଗାଁ, ଦୂରଦୃଷ୍ଟି ତାକର ଅଛି। ବହୁତ ଲୋକଙ୍କୁ ଆମେ ତାମାନେ ଦେଲୁଁ ଲଡ଼କିପାଲି ସଦେଇପାଲିରେ। ଆପଣଙ୍କୁ କହେମି ବୋଇଲେ ବଲାଙ୍ଗୀରର ଅଧା ମାଲିକ ସେମାନେ, ବଲାଙ୍ଗୀର ଟାଉନର ଅଧା ମାଲିକ ଆମର ଖୁଣ୍ଟପାଲିର ଯେତେ ତାମାନେ ନିକେ ଅଛନ୍ ସେମାନେ। ଯଦି ଗୁଟେ ଯୁଡ଼େ ତାମାନେ ନିକେ ଅପସନ୍ ନାଇଁ ଦେଲେ ସୋସିଓ ଇକୋନୋମିକ୍ ସର୍ଭେ ବେଲା ବେଲକେ, ଯେନ୍ଟାକି ଆମକୁ ବର୍ତ୍ତମାନ ଅସୁବିଧା ହଉଛି। ସେଟା ସମାଧାନ କରିହେବା? ବସୁନ୍ଧରାରେ ଦେଇହେବା। ଆଉ ତାକୁ ଲଡ଼କିପାଲି ସଦେଇପାଲିରେ ଦେଇ ନାଇଁ ହୁଏ। ସେ ସର୍ଭେ ଟାଇମରେ ସଂସ୍ଥା ଭୁଲ କରିଛେ ନା ଏମାନେ ଭୁଲ କରିଛେ? ଦେଖୁନ୍, ଏଟା ତାମାନେ ସଂସ୍ଥା ଭୁଲ। ଦେଖୁନ୍, ଏଟା ତ ମୁଇଁ ତାମାନେ ନାଇଁ କେଁ, ମୁଇଁ ମୁଖ୍ୟ ନିର୍ମାଣ ଯନ୍ତ୍ରୀ, ସେତ୍କି ଜିନିଷ୍ ମୁଇଁ ଦେଖି ନାଇଁ ପାରେ। କାଣା ହେଇଥିବା ସେଟା ତାମାନେ ସେ ମାନେ ସଂସ୍ଥା ତ ମାନେ ଗୁଟେ ନିରପେକ୍ଷ ସଂସ୍ଥା ଆସିଦେଲା, କାଁ କରି ଭୁଲ କରବା? ସେମାନେ ତ କେହି କାହାର ଶତ୍ରୁ ନୁହେଁ ସେ ନା। ଆପଣ ଯାହା ଅପସନ୍ ଦେବେ ସେଟା ଲେଖବା। ଆପଣ ଯଦି ଅପସନ୍ ଦେଇଥିଲେ, ଆମେ ଦେଖୁନ୍ ଆଗାମୀ ଦିନରେ ଇଏ କୁମିଆପାଲିର 84 ଫ୍ୟାମିଲି ଲାଗି ଆମେ 45 କୋଟି ଟଙ୍କା ଖର୍ଚ୍ଚା କରିଛୁଁ। ଗୁଟେ ଗୁଟେ ଲୋକର ଲାଗି 45 ଲକ୍ଷ ଖର୍ଚ୍ଚା ହେଇଛେ। କମ୍ ତମ୍ ନୁହେଁ ସେ, ବହୁତ ଆମାଉଣ୍ଟ, 45 ଲକ୍ଷ। ଇ ଲୋକମାନେ ବି ଯଦି ଅପସନ୍ ଦେଇଥିତେ, ଯେତେ ଖର୍ଚ୍ଚା ହେଇଥିତା, ସରକାର କରବାର ଲାଗି ଆମେ ତାମାନେ ପ୍ରସ୍ତୁତ ଥିଲୁ, ଅପସନ୍ ନାଇଁ ଦେଇ। ଶୁନଲେ ତ ମୁଖ୍ୟ ନିର୍ମାଣ ଯନ୍ତ୍ରୀ ଯାହା କହୁଥିଲେ ଯେ ବୃହତ୍ତର ସ୍ୱାର୍ଥ ଦୃଷ୍ଟିରୁ ଇ ଯେନ୍ ବିସ୍ଥାପନଟା କରାଯାଉଛେ, ସମସ୍ୟାର ସମାଧାନ କରାଯିବା, ଦାବି ପୂରଣ କରାଯିବା। ତ କେତେ ଜଲଦି ଇମାନେ ତାକର ଦାବି ପୂରଣ ହଉଛେ ଆର୍ ତାକର ସମସ୍ୟାର ସମାଧାନ ହଉଛେ, ସେଟା ଦେଖବାରଟା ବାକି ରହେଲା। ବଲାଙ୍ଗୀର ଖୁଟପାଲି ଗାଁନୁ କ୍ୟାମେରା ପର୍ସନ ଆଶିଷଙ୍କର ସାଙ୍ଗେ ଘଟେଶ୍ୱର ମିଶ୍ର, ଓଟିଭି, ଫି ଦିନ।